ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଉ ଏକ୍ଜାକ୍ଟଲି ମୁଇଁ ୱାନ୍ ଟୁ ୱାନ୍ କଥା ହେବାକେ ଚାହୁଁଥିଲି, ହେଥିଲାଗି ଭାବନି ଆଜି ଗୁଟେ ବ୍ଲଗ୍ଟେ ବନାସି। ଆଉ ମୁଇଁ ନୂଆ ନୂଆ ବ୍ଲଗ୍ ବନଉଛେ, ତ ମତେ ଏତେ ଖାସ୍ ବ୍ଲଗ୍ ବନାବାଟା ଆସବାର୍ ନି, ଆଉ କହେଲା ବେଲକେ ବି ଟିକେ ପ୍ରୋବ୍ଲେମ୍ ହେଉଛେ। ତ ହେଥିଲାଗି ମାଫ କରବ। ବାକି ମୁଇଁ ଚାହୁଁଛେ ମୁଇଁ ଆର୍ ଟିକେ ଭଲସେ କେନ୍ତା କରି ଭିଡ଼ିଓ ମାନେ ମୋର୍ ନିଜର ପର୍ସନାଲ୍ ଲାଇଫଟା ବି ବନେଇ ପାରମି, ନିଜର ଥଟ୍ ବି ରଖବାକେ ଚାହେମି। ବାକି ହେତ୍କି ଭଲ୍ କ୍ଲିୟରଲି କହି ନାଇଁ ପାରବା। ତ ମୁଇଁ ଚାହୁଁଛେ ତମେ ମାନେ ମତେ ବହୁତ ସପୋର୍ଟ କର, କମେଣ୍ଟରେ କିଛି କିଛି ଲେଖ, ଯାହାଦ୍ୱାରା କି ମୋର୍ ମାନେ ମତେ ଭଲ୍ ଲାଗ୍ବା। ଆଉ ଯଦି କିଛି ବି ସଜେସନ୍ ଅଛେ ତ କମେଣ୍ଟରେ ଲେଖିକରି ମତେ ସଜେସନ୍ କହୁନ୍, ମୁଇଁ ଖୁସି ହେମି। ଭଲ୍ ଲାଗୁଛେ ଏପ୍ରିସିଏଟ୍ କଲେ, ଲାଇକ୍ କଲେ। ତ ଟିକେ ଅଧିକା ଲାଇକ୍ କର, ଲାଇକ୍ କର, ସବସ୍କ୍ରାଇବ୍ କର, ଲାଇକ୍ କର, ସବସ୍କ୍ରାଇବ୍ କର। ଏଟା ଗୋଟେ ଭିଡ଼ିଓ ଦେଖିଥିଲି, ସେଥିରୁ ଶିଖିଛେ କେନ୍ତା ଲାଇକ୍ ଆନ। ବାକି କରି ଲାଗ ଟିକେ ମୋର୍ ଭିଡ଼ିଓ ମାନେ ଟିକେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର, ସେୟାର କର, please, please, please. ଆଉ ଭିଡ଼ିଓ ଟିକେ ଟାଇମ୍ ନେଇକରି ଦେଖ, କିଛି ବି ସଜେସନ୍ ଦେଇପାର, ମୁଇଁ ଆକ୍ସେପ୍ଟ କରମି। ଖରାପ ବି ହଉଛେ କହିପାରୁନ୍, ନୋ ପ୍ରୋବ୍ଲେମ୍। ଆମ ଫ୍ରେଣ୍ଡ ଭିତରେ, ମତେ ସାଙ୍ଗ ଭାବୁନ୍ କି ଆଉ ସାଙ୍ଗମାନଙ୍କୁ ଯେନ୍ତା ସଜେସନ୍ ଦେସନ୍, ସଜେସନ୍ ଦେଇପାରୁନ୍। କମେଣ୍ଟରେ ମତେ ସଜେସନ୍ ଦଉନ୍, କାଁ କଲେ ବେଟର୍ ହେବା। ଆଉ ମୋର୍ ଲାଇଫ୍ ତ ହେତେ ଇଣ୍ଟରେଷ୍ଟିଂ ନାଇଁ ସେ, ବଟ୍ ବୋରିଂ ବି ନାଇଁ ସେ, ତ ଭଲ୍ ଲାଗ୍ବା। ଧୀରେ ଧୀରେ ମୁଇଁ ଶିଖୁଛେଁ, ଆଉ ମୁଇଁ ସିଓର ଆପଣମାନଙ୍କୁ ମୋର୍ ଲାଇଫ୍ ବହୁତ ଭଲ୍ ଲାଗ୍ବା। ଆଉ ମୋର୍ ଲାଇଫ୍ ବହୁତ ସିମ୍ପଲ୍ ଲାଇଫ୍, ବାକି ଆପଣମାନଙ୍କ ସହିତ ମିଶିକି ମୁଇଁ ମୋର୍ ଲାଇଫ୍ ଟିକେ ଇଣ୍ଟରେଷ୍ଟିଂ କରବାକେ ଚାହୁଁଛେ। ମୋର୍ ଲାଇଫ୍ ଇଣ୍ଟରେଷ୍ଟିଂ କରବାକେ ଚାହୁଁଛେ, ଆପଣମାନଙ୍କ ଲାଇଫ୍ ବି ଇଣ୍ଟରେଷ୍ଟିଂ କରବାକେ ଚାହୁଁଛେ। ଯଦି ଆପଣ ଚାହିଁବେ ବେଲେ ମୁଇଁ ଲାଇଭ୍ ବି ଆସ୍ମି, ଆମେ ସମସ୍ତେ ମିଶିକି ଲାଇଭ୍ ଆସ୍ମା, ଚ୍ୟାନେଲ୍ରେ ଲାଇଭ୍ ଆସ୍ମା। ଆପଣ ବି ମୋ ସହିତ କଥା ହେବେ, ମୁଇଁ ବି ଆପଣଙ୍କ ସହିତ କଥା ହେମି, ଆଉ ବହୁତ କିଛି କରିପାରମା। ତ ଆଜି ସ୍ପେଶାଲ, ଆଜି ଆଉ କାଁ କରମି, ମୁଇଁ ଗାର୍ଡେନିଂ ଟିକେ ଟିକେ ଷ୍ଟାର୍ଟ କରିଛେଁ। ତ ମୁଇଁ କେତେଟା ଗଛ୍ ଲଗେଇଛେଁ, ମୁଇଁ ଦେଖଉଛେଁ। ବେଶୀ ନା, 10 ଦିନ ହଉଛେ ଲଗେଇଛେଁ, ତ ବେଶୀ ଗ୍ରୋ ନି କରବାର୍ ତେଲ୍। ବାକି ଦେଖୁଁ, ମୁଇଁ ସମକୁ ଦେଖଉଛେଁ କାଁ କାଁ ଗଛ୍ ଲଗେଇଛେଁ। ଆଉ ଆପଣମାନେ କାଁ କାଁ ଗଛ୍ ଲଗେଇଛନ୍ ବି ଆପଣଙ୍କ ଘର ପାଖେ, ଯେନେ ବି ଆପଣ ଗାର୍ଡେନିଂ ଅଛେ, ଛାତ ଉପରେ ହଉ, ମତେ ଏଟା କମେଣ୍ଟରେ ଲେଖିବେ। ଇଟା କହେସନ୍ ସ୍ଥଳପଦ୍ମ। ଛୋଟ୍ ଥିଲା ଲଗେଇଥିନି, ବଡ଼୍ ଠିକ୍ ହେଲା ବେଲକେ ଛେଲ୍ ଖାଇଦେଲା, ଏଟା ଟିକେ ଛୋଟ୍ ହେଇଯାଇଛେ, ବାକି ଏଟା ଫେନ୍ ଗ୍ରୋ କରି ବସଲାନ। ଫୁଲ୍ ଆସିଥିଲା ଗୁଟେ, ଆଉ ଏଟା ସବୁ, ପାଞ୍ଚଟା ଗୁଲାପ ଗଛ ଲଗେଇଛେ। ଆଉ ଏଟା ଅଛେ ରାଣୀ ମକବେଲ, ମନ୍ଦାର ଫୁଲ୍, ଆଉ ତାର ବେଡ଼ା ଦେଇଛେ। ଛେଲ୍ ମାନେ ବହୁତ ଗଛ ଲଗେଇଛେ, ବାକି ଛେଲ୍ ମାନେ ସବୁ ଖାଇଦେଲେ ପତର ମାନେ, ଯେହେତୁ ଆଉ ଥରେ ଷ୍ଟାର୍ଟ କରବା, ମୂଳରୁ କରବା ଲାଗି ସୁରକ୍ଷା ଦେଇଛେ। ଆଉ ଏଟା ହଉଛେ ମନ୍ଦାର ଗଛଟେ, କାଫି ଭଲ୍ ଫୁଲ୍ ଆସିଥିଲା, ବାକି ଛେଲ୍ ଖାଇଦେଲେ, ବାକି ଏଟା ଟିକେ ଟିକେ ଗ୍ରୋ କଲାନ। I Hope ଜଲ୍ଦି ଜଲ୍ଦି ବଡ଼ ହେଇଯାଉ, ଆଉ ଫୁଲ୍ ହେଲେ ମୁଇଁ ଆପଣଙ୍କୁ ସିଓର ଦେଖାମି। ଗୁଟେ ବିଚାରଟେ ଆଜି ବି ହଉ, ମୁଇଁ ମୋର୍ ଥଟ୍ ମାନେ ରଖବାକେ ଚାହୁଁଥିଲି, ତ ମୁଇଁ ଆଜି ଗୋଟେ ଥଟ୍ ରଖବାକେ ଚାହୁଁଛେ। ଆମେ ମାନେ ମଣିଷ ମାନେ, ଆଉ ସବୁ ମୁଇଁ ଶୁନିଛେଁ, ବହି ଟିଭିରେ ବି ଦେଖିଛେଁ, ଭିଡ଼ିଓ ମାନଙ୍କୁ ବି ଶୁନିଛେଁ, ବୁକ୍ସ ମାନଙ୍କୁ ବି ପଢ଼ିଛେଁ ଯେ ମଣିଷ ମାତ୍ରକେ ଭୁଲ୍ ହେଇଯାଏସି। ତ ମଣିଷ ମାନେ ଭୁଲ୍ ଯଦି କରୁଛନ୍, ଭୁଲ୍ କରୁଥିବ ବାରମ୍ବାର ବାରମ୍ବାର, ସେଟା ମ୍ୟାଟର୍ ନାଇଁ କରେ। ଭୁଲ୍କେ ସୁଧରାବାକେ ପଡ଼୍ସି, ଭୁଲ୍ରୁ କିଛି ଶିଖବାକେ ପଡ଼୍ସି, ଯାହାଦ୍ୱାରା ସେ ଭୁଲ୍କେ ନେକ୍ସଟ ଟାଇମ୍ କରବାକେ ନି, ମାନେ ଯେନ୍ତା ନି ହୁଏ ସେଟା କରବାର ଅଛେ। ଆଉ ଭୁଲ୍ କରିକି ଆମେ ଯେତ୍କି ଦଣ୍ଡ ପାଏ ନା, ଯାହା ବି ଆମ ସହିତ ହେଲା, ଭଲ୍ ଖରାପ ଯାହା ବି ହଉ, ତ ଭୁଲ୍ କରି କରି ଖରାପ ହିଁ ଅଧିକାଂଶ ହେସି। କେବେ ଭୁଲ୍ ହେବା ଚାନ୍ସେସ୍, ମାନେ ଭୁଲ୍ କରିଛେ ବେଲେ ଭୁଲ୍ ହିଁ ହେବା, ଲାଇଫ୍ରେ ପ୍ରୋବ୍ଲେମ୍ ହିଁ ଆସ୍ବା ଯଦି ଭୁଲ୍ କିଛି। ଜାନଲେ ତ ସେଥିରୁ ଆମେ ଶିଖ୍ମା, ଆଉ ଆମେ ଜାନ୍ମା ଯେ ଭୁଲ୍ କଲେ ଆମକୁ ହିଁ ମାନେ କଷ୍ଟ ଭୋଗବାକେ ପଡୁଛେ। ତ ହେଥିଲାଗି ଭୁଲ୍ କେନ୍ତା ଆଗକେ ନି କର୍ମା, ଭୁଲ୍ରୁ ଶିଖ୍ମା, ଭୁଲ୍କେ ସୁଧରାମା, ଟିକେ ବେହତର ମନୁଷ୍ୟ ହେମା, ଟିକେ ବେଟର ଲୋକ୍ ହେମା ପ୍ରତି ଆମେ ଚେଷ୍ଟା କରବା କଥା। ଆଉ ଗୋଟେ କଥା, ଆମେ ଯେନ୍ତା ଭୁଲ୍ କରୁଛେ ହେନ୍ତା ଆମ ଚାରିପାଖେ ଥିବା ସାଙ୍ଗମାନେ ହଉନ୍, ଭାଇ, କିଏ ବି ହଉ, ଏନି ପର୍ସନ୍, ତା ଦ୍ୱାରା ବି ଭୁଲ୍ ହେସି। ଆଉ ସେ ଯଦି ସେ ଭୁଲ୍କେ ଆକ୍ସେପ୍ଟ କରୁଛେ, ସେ ସୁଧରିବାକେ ଚାହୁଁଛେ, ତାର୍ ଭୁଲ୍କେ ସେ ମାନେ ଭୁଲ୍କେ ସୁଧରାବାକେ ଚାହୁଁଛେ, ତ ତାହାକେ ଆମେ ଚାନ୍ସ ଦେବା କଥା। ଆଉ ମାନେ ଆମେ ନିଜକୁ ଯେନ୍ତା ଚାନ୍ସ ଦଉଛେଁ ସୁଧରିବାର୍ ଲାଗି, ନିଜର ଭୁଲ୍କେ ସୁଧରାବାର୍ ଲାଗି, ସେନ୍ତା ଆମେ ଅଲଗା ଲୋକକେ ବି ସେନ୍ତା ଚାନ୍ସ ଦେବା କଥା ଯେ ସେ ବି ତାକେ ଚାନ୍ସ ମିଲବାର୍ କଥା। କାରଣ ଇଣ୍ଡିଭିଜୁଆଲି ଆମେ ସମସ୍ତେ ମାନେ ଦୁନିଆର ଗୁଟେ ଗଛ୍, ଆର୍ ଆମେ ସମସ୍ତେ ସେଥିର ଗୁଟେ ଗୁଟେ ଶାଖା, ଫୁଲ୍, ଫଳ, ଯେ ଜାଣା ହେଇପାରେ। ତ ମୋର୍ ସୋଚ୍ ହିସାବରେ ଆମକୁ ଯେନ୍ ଅଫର୍ ମାନେ ମିଲୁଛେ, ଆମକୁ ଯେନ୍ ଚାନ୍ସ ମିଲୁଛେ, ଆର୍ ସମସ୍ତେ ସେନ୍ତା ଡିଜର୍ଭ କରସନ୍ ସେକେଣ୍ଡ ଚାନ୍ସର, ସେକେଣ୍ଡ, ଥାର୍ଡ, ଯେ ଯେତ୍କି ଦେଇପାରିଲା, ଯାର୍ ଯେତ୍କି ସାମର୍ଥ୍ୟ ଅଛେ। ମାନେ ଲୋକମାନେ ଭୁଲ୍, ଏନ୍ତା ବି ବ୍ୟକ୍ତି ଥିସନ୍ ଯେମାନେ ବହୁତ ଭୁଲ୍ କରସନ୍, ତାଙ୍କୁ ସୁଧରିବାକେ ପାଞ୍ଚଟା ଛଅଟା ଭୁଲ୍ କରବାକେ ପଡ଼୍ସି। ଆର୍ ଏନ୍ତା ଜଣେ ଜଣେ ଥିସନ୍ ଯେ ଗୁଟେ ଭୁଲ୍ରେ ବି ସୁଧରି ଯାଏସି। ବାକି ଆମର୍ ଉପରେ ଡିପେଣ୍ଡ କରୁଛେ ଆମେ କେତେ ତାକେ ଚାନ୍ସ ଦେଇପାରମା। ଗୁଟେ ଗୁଟେ ବ୍ୟକ୍ତି ଥିସନ୍ କାଫି ଟାଇମ୍ ଚାନ୍ସ ଦେସନ୍, ଯାଦ୍ୱାରା ସାମ୍ନା ବାଲା ସୁଧରି ଯାଏସି। ଆର୍ ଜଣେ ଜଣେ ଅଧିକା ଚାନ୍ସ ହିଁ ନାଇଁ ଦିଅନ୍। ତ ଦେଖ, ଉଦାହରଣ ସ୍ୱରୂପ ମା ମାନେ ବହୁତ ଚାନ୍ସ ଦେସନ୍, ମା ବାପା ମାନେ, ପ୍ୟାରେଣ୍ଟସ୍ ଯାକ ବହୁତ ଚାନ୍ସ ଦେସନ୍ ସୁଧରିବାକେ। ପିଲା ଦ୍ୱାରା କିଛି ଭୁଲ୍ ହଉଛେ ବୋଲେ, ପିଲା ହଉ, ଝିଅ ହଉ, ଯାହାକେ ତାକେ ଚାନ୍ସ ଦେଲେ ସେ ସୁଧରୁ। ତ ସେଟା ଗୋଟେ ଚାନ୍ସେସ୍ ଅଛି। ଆଉ ଗୋଟେ ଚାନ୍ସ ତ ମୋର୍ ହିସାବରେ ବି ହେନ୍ତା, ମାନେ ଯେତ୍କି ତ ସମ୍ଭବ ହଉଛେ ଜଣେକେ ସୁଧରିବାକେ ଚାନ୍ସ ଦେବାର କଥା। ଯଦି ନି ସୁଧରି ପାରଛେ ବୋଲେ ଆଉ କାଁ କର୍ମା? ମଣିଷ ଜୀବନ ତ ମିଲିଛେ ଆମେ ବେଟର୍ ହେବାକେ, ବେହତର ହେବାକେ, ଆରୁ ତାନୁ ଯେନ୍ତା ଆମେ ନିଜକୁ ଗ୍ରୋ କରବାକେ। ତ ମୋର୍ ହିସାବରେ ତ ଏତ୍କି କଥା ଆଜିଟା। ଆଉ ଆପଣମାନେ ବି ନିଜର ଥଟ୍ ଦେଇପାରବେ କମେଣ୍ଟରେ, କାଣା କାଣା ବେଟର୍ କାଣା ଦେଖିକରି। ଆଉ ମୁଇଁ ଯେନ୍ ଦିନ ଯେନ୍ଟା ବି ମତେ ନଲେଜ୍ ଲାଗ୍ବା, ମୁଇଁ ସେୟାର କର୍ମି। ତ ପ୍ଲିଜ୍, ପ୍ଲିଜ୍, ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଉ ଏଇଟା ମାଗୁଛେଁ ବିକଜ୍ ମତେ ଦରକାର ଲାଇକ୍, କମେଣ୍ଟ। କାଇଁ ଠକମି? ଇଥି ଲାଇକ୍, କମେଣ୍ଟ ଲାଗି ତ ହିଁ ଭିଡ଼ିଓ ବନଉଛେଁ। ତ ପ୍ଲିଜ୍। ତ ଏତ୍କି କହୁଛେଁ, ଆଉ ନେକ୍ସଟ ଭିଡ଼ିଓକେ ୱେଟ୍ କରୁନ୍, ବହୁତ ଗୁଡ଼ାଏ ଭିଡ଼ିଓ ଆସ୍ବା। ଟ୍ରାଏ କରମି ଇଣ୍ଟରେଷ୍ଟିଂ କରବାର୍ ଲାଗି। ଆଉ ରଖୁଛେଁ, ସରି, ରହୁଛେଁ। ବାଏ, ଟାଟା, ସି you. ଦିନ ଭଲ୍ ଯାଉ ଆପଣଙ୍କ। ଆଉ ଦିୱାଲୀ ଲାଗି କାଣା କାଣା ପ୍ଲାନିଂ ଚାଲିଛେ ବି ସମସ୍ତେ କମେଣ୍ଟରେ ଲେଖୁନ୍। ବାଏ।